ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ଆମେ ବନାମା ଫ୍ରୁଟ୍ କଷ୍ଟର୍ଡ଼। ବହୁତ ବଢ଼ିଆ ଲାଗ୍ସି, ଆପଣ ବି ଘରେ ଟ୍ରାଏ କରବେ। ଖରା ମାସେ ଏଇ ଫ୍ରୁଟ୍ କଷ୍ଟର୍ଡ଼ ବହୁତ ବଢ଼ିଆ ଲାଗ୍ସି। ଆପଣ ଯଦି ଫ୍ରୁଟ୍ କଷ୍ଟର୍ଡ଼ ବନାବାର୍ ଲାଗି ନି ଜାନି, ତ ଏଇ ଭିଡ଼ିଓକେ ପୁରା ଭାବେ ଦେଖବେ, ପୁରା ପରଫେକ୍ଟ ତରିକାରେ ମୁଇଁ ଆପଣକେ ବତାବି। ତ ଭିଡ଼ିଓ ଆମେ ଶୁରୁ। ଭିଡ଼ିଓ ଶୁରୁ କରବାର ଆଗରୁ ଚ୍ୟାନେଲ୍ରେ ଯଦି ଆପଣ ନୂଆ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଦେଖୁଥିବେ, ଗୁଟେ ମୁଇଁ ବାଉଲଟେ ନେଇଛେଁ। ବାଉଲରେ ମୁଇଁ ଏବେ ଗୁରସଟା ଆଡ଼୍ କରିଦେବି। ତ ଗୁରସ ମୁଇଁ ନେଇଛେଁ 1 ଲିଟର। ତ ଦେଖୁଥିବେ, ଇଟା ମାର୍କେଟରୁ କିଣି ଆଣିଥିଲି। ତ ଦେଖୁଥିବେ, ଇନେ ଗୁଟେ ପ୍ୟାକେଟକେ ମୁଇଁ ବାହାର କରିଦେଇଛେଁ, ଆଉ ଗୁଟେ ପ୍ୟାକେଟ ଇନେ ଆଡ଼୍ କରିଦେବି। ତ ଦେଖିପାରୁଥିବେ, ଇନେ ମୁଇଁ 1 ଲିଟର ଗୁରସ ଆଡ଼୍ କରିଦେଇଛେଁ ବାଉଲରେ। ଆଉ ଯଦି ଆପଣ ଚାହିଁବେ ବେଲେ କମ୍ ବେଶୀ ବି ଗୁରସଟା କରିପାରବେ। ତ ଏବେ ଆମେ ଯିମା ବନାବାର ପ୍ରୋସେସରେ। ମୁଇଁ ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ। କଢ଼େଇରେ ମୁଇଁ 1ରୁ 2 ଚାମଚ ମୁଇଁ ପାନି ଆଡ଼୍ କରବି। କଢ଼େଇରେ ଗୁରସ ଆଡ଼୍ କରବାର ଆଗରୁ ଆପଣ ପାଣି ଟିକେ ଜରୁର ଆଡ଼୍ କରବେ, ନହେଲେ ଯେତେବେଲେ ବି ଆପଣ ଗୁରସଟାକେ ସିଝାବେ ତ ତଲେ ଲାଗିଯିସି। ତ ଇନେ ମୁଇଁ ପାନିଟା ଆଡ଼୍ କରିଦେଇଛେଁ। ଏବେ ଆମେ ଗୁରସଟାକେ ଇନେ ଆଡ଼୍ କରିଦେମା। ତ ଦେଖୁଥିବେ, ମୁଇଁ ଗୁରସଟାକେ ଆଡ଼୍ କରିଦଉଛେଁ। ତ ଇନେ ମୁଇଁ ଗୁରସଟାକେ ଆଡ଼୍ କରିଦେଇଛେଁ ଆଉ ତାକେ ମୁଇଁ ଭଲ୍ କରି ଟିକେ ହାଲକା ଗରମ ହେବାର୍ ଲାଗି ଦେବି, କାଏଁଯେ କି ଆମେ ଇତାନୁ କିଛି ଗୁରସ ଆମେ ବାହାର କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ମିଲେଇ ଦଉଛେଁ ଗୁରସଟାକେ ଆଉ ଇନେ ଟିକେ ହାଲକା ଆମର୍ ଗୁରସଟା ଗରମ ହେଇଗଲାନ। ଏବେ ମୁଇଁ ଗୋଟେ ବାଉଲରେ ମୁଇଁ ବାହାର କରିଦେବି ଗୁରସ ଟିକେ। ତ ଇ ଗୁରସରେ ଆମେ କଷ୍ଟର୍ଡ଼ ପାଉଡରଟାକେ ଆମେ ଗୁଲମା। ତ ଇନେ ଦେଖୁଥିବେ, 1ରୁ 2 ଚାମଚ ମୁଇଁ ବାହାର କରିଦଉଛେଁ। ଗୁରସଟା ଯେତେବେଲେ ହାଲକା ଗରମ ଥିବା, ସେତେବେଲେ ଆପଣ ବାହାର କରବେ। ତ ଇନେ ଦେଖିପାରୁଥିବେ, ମୁଇଁ ବାହାର କରିଦେଇଛେଁ। ଆଉ ଇ ଗୁରସରେ ଆମେ କଷ୍ଟର୍ଡ଼ ପାଉଡର 2 ଚାମଚ ଆଡ଼୍ କରି କରି ଆମେ ତାକେ ଭଲ୍ କରି ମିକ୍ସ କରିଦେମା। ତ ଇନେ ମୁଇଁ 2 ଚାମଚ ଦେଇ ଦେଇଛେଁ ଆଉ ତାକେ ଭଲ୍ କରି ମିକ୍ସ କରିଦେଇଛେଁ। ତ ଆମର୍ ଗୁରସ ଯେହେତୁ ହାଲକା ଗରମ ଅଛେ, ତ ଆରାମସେ ସେଟା ମିଲେଇ ଯିବା। ବେଶୀ ଗରମ ନି ରଖବେ ଗୁରସଟାକେ। ଆଉ ଇନେ ଦେଖୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଆଉ ଇନେ ଆମର୍ ଗୁରସ ବି ଭଲ୍ କରି ଗୋଟେ ଉବାଲ ଆସିଗଲାନ, ଦେଖୁଥିବେ। ଗୁରସଟା ଯେତେବେଲ୍ ଯାଏ ପୁରା ଅଧା ନି ହେବା, ସେତେବେଲ୍ ଯାଏ ଆମେ ଗୁରସଟାକେ ପକାମା। ତ ଇନେ ଦେଖୁଥିବେ, ଆମର୍ ଗୁରସ ପୁରା ଅଧା ହେଇଯାଇଛେ, ଭଲ୍ କରି ବହଲିଆ ହେଇଯାଇଛେ। ଏବେ ଆମେ ଯେନ୍ କଷ୍ଟର୍ଡ଼ ପାଉଡର ଗୁଲେଇ କରି ରଖିଥିଲା, ସେଟାକେ ଇନେ ଆଡ଼୍ କରିଦେମା। ତ ଯେତେବେଲେ କଷ୍ଟର୍ଡ଼ ପାଉଡରଟାକେ ଆପଣ ଦେବେ, ଆଡ଼୍ କରବେ, ତ ପହେଲା ଟିକେ ଚାମୁଚରେ ଭଲ୍ କରି ମିଶେଇ ଦେବେ, କାଏଁଯେ କି ଇଥିରେ ଆରାରୁଟ୍ ପାଉଡର ମିଶେଇଥିସି, ତ ଆରାରୁଟ୍ ପାଉଡର ତଲେ ବସିଯିସି। ତ ଆପଣ ଭଲ୍ କରି ମିଲେଇ ଦେବେ, ତାର୍ ବାଦ୍ ଗୁରସରେ ଆଡ଼୍ କରବେ। ତ କଷ୍ଟର୍ଡ଼ ପାଉଡରକେ ଆପଣ ଗୁରସରେ ଯେତେବେଲେ ବି ଦେବେ, ତ ତୁରନ୍ତ ହି ମିଲାବେ, ନହେଲେ ଭଲ୍ କରି ମିକ୍ସ ନି ହୁଏ। ତ ଇନେ ଦେଖୁଥିବେ, ମୁଇଁ ବଢ଼ିଆ କରି ମିକ୍ସ କରିଦେଇଛେଁ। ଆଉ ତାକେ ଆମେ ଟିକେ ପୁରା ଗାଢ଼ା ହେବାର୍ ଯେ ଆମେ ତାକେ ପକାମା। ତ ଇନେ ଦେଖୁଥିବେ, ମୁଇଁ ମିଲାତେଲ୍ ଯାଉଛେଁ, ଆଉ କେବେ ବି ନି ଛାଡ଼ବେ, ମିଲାତେଲ୍ ଯାଉଥିବେ। ଆଉ ଏବେ ଆମେ ଇଥିରେ ଆଡ଼୍ କର୍ମା ଅଧା କପ୍ ଚିନି। ତ ବେଶୀ ଚିନି ୟୁଜ୍ ନି କରବେ, କାଏଁଯେ କି କଷ୍ଟର୍ଡ଼ ପାଉଡରଟା ବି ଟିକେ ମିଠା ଲାଗ୍ସି। ତ ଇନେ ମୁଇଁ ଅଧା କପ୍ ମୁଇଁ ଚିନି ଆଡ଼୍ କରୁଛେଁ, ଆପଣଙ୍କର୍ ହିସାବରେ ଆପଣ ଚିନିଟା ଆଡ଼୍ କରବେ। ତ ଚିନି ଦେଇକରି ଭଲ୍ କରି ମୁଇଁ ମିଲେଇ ଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ କରି ମିଲେଇ ଦେଇଛେଁ, ଆଉ ଆମର୍ ଗୁରସଟା ବି ଟିକେ ଗାଢ଼ା ହେଇ ବସଲାନ, ଆପଣ ଦେଖିପାରୁଥିବେ। ଆଉ ତାର୍ କଲର୍ ବି ପୁରାପୁରି ଚେଞ୍ଜ ହେଇଯାଇଛେ, ଆମର୍ ହାଲକା ୟେଲୋ କଲର୍ ଆସିଛେ। ଆଉ ସାଇଡ଼ରେ ଯେନ୍ ଥିବା ଆମର୍ ମଲାଇ ଗୁଡ଼ାକ, ସେଟା ଆପଣ ଚାମୁଚରେ ବାହାର କରିଦେବେ, ତାକି ଆମର୍ ଗୁରସଟା ଟିକେ ଗାଢ଼ା ହେବା। ତ ଇନେ ଦେଖୁଥିବେ, ମଲାଇ ଗୁଡ଼ାକ ମାନେ ବାହାର କରି କରି ମୁଇଁ ମିଲେଇ ଦେଇଛେଁ। ଆଉ ଇନେ ଦେଖୁଥିବେ, ଉବାଲ ଆସିଯାଇଛେ, ଆଉ ଆମର୍ ଗୁରସ ବି ଆମର୍ ବହଲିଆ ହୋଇ ବସଲାନ। ଆଉ ଇନେ ଦେଖିପାରୁଥିବେ, ବହୁତ ସୁନ୍ଦର ବି ଦିଶୁଛେ। ଦେଖୁଥିବେ, କେତେ ଗାଢ଼ା ହେଇଛେ, ଆମେ ତାକେ ଆଉ ଟିକେ ଗାଢ଼ା କର୍ମା। ତ ଫ୍ରେଣ୍ଡସ୍, ଯଦି ଭିଡ଼ିଓ ଭଲ୍ ଲାଗୁଥିବା ହେଲେ ଭିଡ଼ିଓକେ ପ୍ଲିଜ୍ ଲାଇକ୍ କରବେ, ସେୟାର କରିଦେବେ। ଆଉ ଯଦି ଚ୍ୟାନେଲରେ ଯଦି ଆପଣ ନୂଆ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ସାଇଡ଼ର ମଲାଇ ଗୁଡ଼ାକେ ମୁଇଁ ମିଲାତେଲ୍ ଯାଉଛେଁ, ତାକି ଆମର୍ ଗୁରସ ବି ଗାଢ଼ା ହେବା। ଆଉ ଆମର୍ ଯେତେବେଲେ କଷ୍ଟର୍ଡ଼ ପାଉଡରଟା ଦେଇଥିସୁଁ, ତ ସେଟା ଆରାମସେ ଗାଢ଼ା କରସି, କାଏଁଯେ କି ଇଥିରେ ଆରାରୁଟ୍ ପାଉଡର ମିଲା ହେଇଥିସି। ତ ସେଟା ବଢ଼ିଆ କରି ଗାଢ଼ା ହେଇଯିସି। ଆଉ ଇନେ ଦେଖିପାରୁଥିବେ, ଆମର୍ ପୁରାପୁରି ଗାଢ଼ା ହେଇ ବସଲାନ। ତ ଆମେ ବେଶୀ ଗାଢ଼ା ନି କରୁଁ, ବେଶ ଏତ୍କି ରଖମା ଆଉ ଗ୍ୟାସଟାକେ ଆମେ ବନ୍ଦ କରିଦେମା। ତ ଇନେ ମୁଇଁ ଗ୍ୟାସଟାକେ ବନ୍ଦ କରିଦଉଛେଁ, ଆଉ ବନ୍ଦ କରଲା ବାଦ୍ ମୁଇଁ ତାକେ ଟିକେ ଥଣ୍ଡା ହେବାର୍ ଲାଗି ଦେବି। ତ ଇନେ ମୁଇଁ ସାଇଡ଼ରେ ଗୁଟେ ବାଉଲଟେ ନେଇଛେଁ, ବାଉଲରେ ମୁଇଁ ବାହାର କରିଦେବି ଇଟା। ତ ଦେଖୁଥିବେ, ପୁରାପୁରି ଗରମ ଅଛେ, ଆମେ ତାକେ ଥଣ୍ଡା କର୍ମା। ଇଟା ଯଦି ଥଣ୍ଡା ନି ହେବା ତ ଭଲ୍ ନି ଲାଗେ। ଥଣ୍ଡା ଥଣ୍ଡା ଖାଇବେ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ବାଉଲରେ ଇଟା ବାହାର କରିଦେଇଛେଁ, ଦେଖୁଥିବେ। ଏବେ ଆମେ ତାକେ ଥଣ୍ଡା କର୍ମା। ତ ବିନା ଫ୍ରିଜରେ ଆମେ ଇଟାକେ କେନ୍ତା ଥଣ୍ଡା କର୍ମା, ମୁଇଁ ଆଜି ଆପଣକେ ବତାବି। ତ ଇନେ ଦେଖୁଥିବେ, ମୁଇଁ କେକ୍ ଟିନ୍ ଗୁଟେ ନେଇଛେଁ, ସେଥିରେ ପାନି ଆଡ଼୍ କରିଛେଁ, ଆଉ ଇନେ ନେଇଛେଁ ଆଇସ୍‌ର ଟୁକଡ଼ା। ତ ଆଇସ୍‌ର ଟୁକଡ଼ାକେ ମୁଇଁ ଇନେ ଦେଇ ଦେଇଛେଁ। ଏବେ ଆମେ ଏଥିରେ କଷ୍ଟର୍ଡର ବାଉଲଟାକେ ଆମେ ଇନେ ଦେଇଦେମା। ଆଉ ଇନେ କିଛି ଟାଇମ୍ ଲାଗି ଥଣ୍ଡା ହେବାର୍ ଲାଗି ଦେମା, ତାର୍ ବାଦ୍ ଆମେ ଫ୍ରିଜରେ ରଖିଦେମା 2 ଘଣ୍ଟା ଲାଗି। ପୁରା ଥଣ୍ଡା ହେଲା ବାଦ୍ ଆମେ ବାହାର କର୍ମା ଆଉ ଫ୍ରୁଟ୍ସ ଏଡ୍ କର୍ମା। ତ ଇଟା ପୁରାପୁରି ଥଣ୍ଡା ହେଇଯାଇଛେ, ଏବେ ମୁଇଁ ତାକେ ଫ୍ରିଜରେ ରଖିଦେବି। ତ ଫ୍ରିଜରେ ରଖଲା ବାଦ୍ 2 ଘଣ୍ଟା ବାଦ୍ ମୁଇଁ ଇଟା ବାହାର କରିଛେଁ। ପୁରାପୁରି ଥଣ୍ଡା ହେଲା ବାଦ୍ ମୁଇଁ ଇନେ କାଜୁ ଆଉ ବାଦାମକେ ମୁଇଁ ପିସି ଦେଇଥିଲି, ହାଲକା ଦରଦରା ରଖିଛେଁ। ଆଉ ସେଥିରେ ମୁଇଁ ଏଡ୍ କରବି, ମୁଇଁ ସେଓ ଛୋଟ ଛୋଟ କାଟି କରି ରଖିଥିଲି, ସେଟା ଏଡ୍ କରବି। ଆଉ ଇନେ ଅଙ୍ଗୁର କାଟି କରି ରଖିଛେଁ। ଆଉ ଇନେ ମୁଇଁ କାଟିଛେଁ କଦଲୀ। ଆପଣଙ୍କର ମନ ପସନ୍ଦରେ ଯାହା ବି ଫଲ ପାଇବେ, ଆପଣ ଇନେ ଏଡ୍ କରିପାରବେ। ଆଉ ଇନେ ମୁଇଁ ଏଡ୍ କରିଛେଁ ଡାଲିମ୍। ସବୁ ଫଲକେ ଦେଲା ବାଦ୍ ମୁଇଁ ଭଲ୍ କରି ଇନେ ମିକ୍ସ କରିଦେବି। ତ ଇନେ ଦେଖୁଥିବେ, ଆମର କଷ୍ଟର୍ଡ ପୁରାପୁରି ଥଣ୍ଡା ହେଇଯାଇଛେ। ଥଣ୍ଡା ହେଲା ବାଦ୍ ମୁଇଁ ସବୁ ଫଲ ଗୁଡ଼ାକେ ଇନେ ଏଡ୍ କରିଛେଁ। ତ ଇନେ ରେଡି କରିଦେଇଛେଁ। ଆଉ ଦେଖୁଥିବେ, ଆମର୍ ପୁରା ଫ୍ରୁଟ୍ କଷ୍ଟର୍ଡ ପୁରାପୁରି ରେଡି ହେଇଯାଇଛେ। ଆଉ ତାକେ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗୁଛେ, ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି। ତ ଆପଣ ଘରେ ଜରୁର ଟ୍ରାଏ କରୁନ୍, ବହୁତ ବଢ଼ିଆ ଏ ଆଉ ହେଲ୍ଦି ରେସିପି ବି ଏ। କାଏଁଯେ କି ଆମେ ଏଥିରେ ଫ୍ରୁଟ୍ସ ଏଡ୍ କରିଛୁଁ, ତ ହେଲ୍ଦି ବି ଏ। ତ ଇନେ ମୁଇଁ ଗ୍ଲାସରେ ସର୍ଭ କରିଦଉଛେଁ, ଆପଣ ଦେଖିପାରୁଥିବେ। ଫ୍ରୁଟ୍ କଷ୍ଟର୍ଡ ବନାବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ବହୁତ ଜଲ୍ଦି ହେଇଯିସି ଆଉ ବହୁତ ଟେଷ୍ଟି ରେସିପି ଏ। ଆପଣ ବି ଟ୍ରାଏ କରୁନ୍। ଆଉ ଇନେ ମୁଇଁ ଗ୍ଲାସରେ ବାହାର କଲା ବାଦ୍ ମୁଇଁ କିଛି ଫଲ ଗୁଡ଼ାକେ ଇନେ ଏଡ୍ କରିଦଉଛେଁ ଆଉ କାଜୁ ଆଉ ବାଦାମ ବି ତାର୍ ଉପରେ ମୁଇଁ ଗାର୍ନିଶ କରିଦଉଛେଁ। ତ ଦେଖୁଥିବେ, ଆମର୍ ଫ୍ରୁଟ୍ କଷ୍ଟର୍ଡ ରେଡି ହେଇଯାଇଛେ। ଆପଣ ଇଟାକେ ଥଣ୍ଡା ଥଣ୍ଡା ନଉନ୍, ବହୁତ ବଢ଼ିଆ ଲାଗ୍ବା। ଖରା ମାସେ ବହୁତ ବଢ଼ିଆ ଲାଗ୍ସି ତାର୍ ଟେଷ୍ଟ। ଆଉ ଇନେ ଆମର୍ ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଆଜି ମୁଇଁ ରହେଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ।